ହ୍ୟାଲୋ ଗାଇସ୍, ମୁଇଁ ଉମ୍ମିଦ କରୁଛେଁ ଭଲ୍ ହି ଥିବ, ମୁଇଁ ବି ଭଲ୍ ଇଛେଁ। କାଣା କର୍ମା, ଆଜି ରାତି ଟିକେ ଅସନିଦ୍ରା ରହିଗନି ଭିଡ଼ିଓ ଏଡିଟ୍ କରୁ କରୁ। ସକାଳ ସକାଳ ଶାୟରୀ ଗୁଟେ ମାରମି ବୋଲୁଥିନି, ନାଇଁ, ନାଇଁ, ଲାଜ ଲାଜ ଲାଗୁଛି ମତେ, ନାଇଁ, ନାଇଁ, ଆଜକେ ମାରମି ହେଲା। ତ ଗାଇସ୍, ଦେଖୁଥିବ ମୁଇଁ ସାର୍ଟ ଟାୱାଲ ଧରିକି ରେଡ଼ି ହେଇଗନି ନା, ବାସ୍ ଏବେ ଚାଲ ଯିମା। ଦେଖୁଛ ଶୀତ କେନ୍ତା ହଉଛେ ଯାହା ଦେଖ, ମୋର୍ ଭାଇ କମଲ ଉଡ଼ି କରି ଏବେ ତକ୍ ବି ନଦୀ ନାଇଁ ଯିବା। ଇଟା ଦେଖ, ଇଟା ତ ଖୁବ୍ କାଏଁ ପୁରା ଖତରନାକ ଲୋକ୍ ଇଟା। ଖାଲି ମୋବାଇଲ, ମୋବାଇଲ ଦେଖୁଛେ ନା, ଅଲଗା କିଛି ନାଇଁ। ବହି ପତ୍ର ଭରା ପରେ ବହି ପତ୍ର ଭରାବାର, କେନେ କେନେ ଫିକି ଦେବା ହିସାବ ନାଇଁ। ଦେଖୁଥିବ ଗାଇସ୍, ପୁରା ଖରା ହେଇଗଲା ନା। ଦେଖୁଛ ତ, ଆମର୍ ଗାଁ ଇଟା ଦେଖୁଥିବ, ଇଟା ଆମ ବବା ଘର ଘର, ଇଟା ହଉଛେ ଆମ ଭାଇ ଘର ଘର। ତ ଆମର୍ ଗାଁରେ ନା ମାନେ ଲୋକମାନେ କମ୍ ରହେସନ୍ ଏବେ ହେଲା। ଏବେ ଇ ଟାଇମ୍ ମାନକେ ବାହାର୍ ଯିବେ, କେନେ କେନେ କାମ୍ କରି ଯିବେ, କାଣା କର୍ମା, ଗରିବ୍ ଲୋକ୍ ନା, କାମ୍ ନାଇଁ କଲେ ତ ଖାଇବୁ ନାଇଁ। ଆଉ ମୁଇଁ ବି ଇଟା ଘରେ 2 ଦିନ ଅଛେଁ ଯେ ଭିଡ଼ିଓ ଅପଲୋଡ଼ କରୁଛେଁ, ବାହାର୍କେ ଯିମି, ରୋଡ଼ ବହି ଯିମି, କାଣା କର୍ମା ଆରେ, ପଇସା ନାଇଁ ହେଲେ ତ କିଛି ଉପାୟ ନାଇଁ। ତମେ ଚାହେଁବ ବୋଲେ, ପ୍ୟାର୍ ଯଦି ଦେବ ବୋଲେ ମୁଇଁ ହୁରା ଶୁନି ଶୁନି ଭିଡ଼ିଓ ବନେଇଦେମି। ତ ଆମର୍ କଳାହାଣ୍ଡିଆ ଗେଟଅପ୍ ସେଟଅପ୍ ଟିକେ ଦେଖ, ଦେଖୁଛ, ଇଟା ନାଇଁ ହେଲେ ଆମର୍ କଳାହାଣ୍ଡିଆ ଲୋକ୍ ବାହାରେ ନାହାନ୍ ନାଇଁ, ଜାନିଛ? ଇଟା ଦେଖ, ଇଟା ହଉଛେ ଆମର୍ କଳାହାଣ୍ଡିଆ ଗେଟଅପ୍ ସେଟଅପ୍। କେନ୍ତା ଲାଗୁଛେ ଆମର୍ କଳାହାଣ୍ଡିଆ ଗେଟଅପ୍ ସେଟଅପ୍? ଭଲ୍ ଲାଗୁଛେ ବୋଲେ ଲାଇକ୍ କର, କମେଣ୍ଟ କର, ସବସ୍କ୍ରାଇବ୍ କର ମୋର୍ ଚ୍ୟାନେଲ୍। ମୁଇଁ ଗୁଟେ ଜିନିଷ ଦେଖା ପାନି, ଚାଲ। ଦେଖୁଛ, ଇଟା କାଣା ଇଟା କହ ଦେଖ। ଇଟା ହଉଛେ ଆମର ଆଡ଼େ କାଠି। ଦେଖୁଛ, ଇ କାଠି ଏଇଟା ହଉଛେ ଆମର ଆଡ଼େ କାଠି। ଏନ୍ତାଟା ଆମେ କାଠି କରସୁଁ। କାହିଁକି ନା ଜଙ୍ଗଲକେ ଯଦି ଯାଇଥିମୁ ବୋଲେ ନା ରେଙ୍ଗାଲ କାଠି କରିପାରୁ, ନହେଲେ ଇଟା ଚିନି ଥିବ, ଇଟା ଆମେ କାଠି କରସୁଁ ନଦୀ କଲା। ଚାଲ କାଠି ଆମେ ଚାବି କରି ଦେଖମା। ଖୁବ୍ ଟାଣ୍ଡା ହେସି ହୋ, ଆର୍ ଇ କାଠି କରବ ବୋଲେ କାଣା କି ତମର୍ ସେ ଦାନ୍ତ ମଜବୁତ ରହେବା। ଆର୍ ବୁରସ୍ କୋଲଗେଟ୍ ନେ କାଣା ହେସି କି, ଏ ସାଇଡ଼୍ର ମାଂସ ମାନେ ନାଇଁ କେଁ, ମାନେ ସେ ଛୋଟ ଛୋଟଟା ସମି ସମି ନାଇଁ କେଁ, ମାନେ ସତ୍ କଥା କହିଲେ ମତେ ଟିକେ ଭଲ୍ ନାଇଁ ଲାଗେ, ତମକୁ ଭଲ୍ ଲାଗୁଥିବା ମୁଇଁ ନାଇଁ ଜାନେ, ଲେକିନ୍ ଇଟା ଆମର୍ ଲାଗି ବେଷ୍ଟ। ତମେ ଦେଖୁଛ, ଆମର୍ ଗାଁକେ ହାତୀ ଆସିଥିଲେ, ତମେ ବିଶ୍ୱାସ ନାଇଁ କରବ। ଦେଖ, ଇଟା ହଉଛେ ହାତୀ ଆସିଥିଲେ, ଦେଖୁଛ? ଦେଖୁଛ, ହାତୀ ମାନେ ଆସୁଛନ୍ ଆର୍ ନାଇଁ ପୁରା ଧାନ ମାନକୁ ନଷ୍ଟ କରିଦଉଛନ୍। କାଁ କର୍ମା ଆର୍ କୁହ? ତ ଦେଖୁଛ, ମୁଇଁ ପହଞ୍ଚି ଗନି ରିସେଣ୍ଟଲି ପୁରା ଯେନ୍ ଜାଗାକେ ମୁଇଁ ବ୍ରସ୍ କୋଲଗେଟ୍ କରି ଆଇସି, କାଠି ପତ୍ର କରି ଆଇସି ସେ ଜାଗାକେ। ତ ସେନେ ଗାଡ଼ି ଗୁଟେ ଅଛେ ଯେ ମୋର୍ କାକାଟା, ଇ କାରଟା, ଚାଲ ଦେଖମା ଆସ। ଇନେ ନା ଦିନେ ମୁଇଁ ରାତି ନେ ନା ଆଲୁ, ଟମାଟୋ କାଣା କାଣା ଆନି ଯାଇଥିଲି ନାଗଜରି ଗାଁ ଦୁକାନରୁ। ପୁରା ଇଆଡ଼େ ଘଡ଼ଘଡ଼ି ଚଡ଼ଚଡ଼ି ମାରୁଛେ, ବୁଝିଲ କି ନାଇଁ? ତାପରେ ଇଆଡ଼େ ସାପ ଇଆଡ଼େ ପଳେଇ ଯାଇଛେ, ଆର୍ ମୁଇଁ ଇଆଡ଼େ ଆସୁଛେ। ତ ଘଡ଼ଘଡ଼ି ମାରଲା ଯେ ପୁରା ଘଡ଼ଘଡ଼ି ସେ ଲାଇଟ୍ ଉଠିବାର ଖାଲି ଦେଖା ପାଇନି ନା। ତାପରେ ତ ମୁଇଁ ପଛକେ ଘୁଚି, ସାପ ଇଆଡ଼େ ପଳେଇ ଗଲା, ଜାଣିଛ କି ନାଇଁ? ସ୍ୱୟଂ ଭଗବାନ ରକ୍ଷା କଲା ସମାନ, କାଣା କରବ? ଦେଖୁଛ, ଆମର ଆଡ଼େ କେଡ଼େ କେଡ଼େ ଗଛ ଅଛି, ତମର ଆଡ଼େ କେଡ଼େ ଗଛ ଅଛି? କେଡ଼େ କେଡ଼େ ବଡ଼ ଗଛ। କାଁ କର୍ମା, ଜଙ୍ଗଲ ଗାଁ ଅଛୁଁ ତ ଗଛ ରହେବା ନା। ଲେକିନ୍ ଭାଇ, ମୁଇଁ ଯାଏଁ ବୋଲେ ଭଲ ପଛୁଁ ତ ଖରାପ ନାଇଁ ଭାବୁ। ମତେ ଜଙ୍ଗଲ ଗାଁ ହିଁ ଭଲ୍ ଲାଗ୍ସି, ମତେ ଟାଉନ୍ ଗାଁ ଟିକେ ପସନ୍ଦ ନାଇଁ ଲାଗେ। କାଁ ଜାନିଛ, ଟାଉନ୍ ଗାଁ ନେ ସଦାବେଳେ ଖାଲି କଲ୍ କଲ୍। ଏଇଟା ମୋର୍ କାକାର ଗାଡ଼ି ଦେଖ, ମୁଡ଼ି ଦେମା ଯେ, ମୁଡ଼ି ଦେମା ଯେ, ମୁଡ଼ି ଦେମା ଯେ, କାଣା ଛିଡ଼େଇ ମୋର୍ କାକା କାହିଁ ଯାଇଛେ କି ନାଇଁ ନା। ତମେ ଦେଖୁଥିବ, ବର୍ତ୍ତମାନ ମୁଇଁ ନଦୀକେ ପହଞ୍ଚି ଗନି। ଅଛେ କି ନାଇଁ ଯେ ଚାଲ ଦେଖମା। ଦେଖୁଛ, କେଡ଼େ ବଡ଼ ଗଛ, ବଡ଼ ବଡ଼ ଗଛ ମାନେ ଅଛି। ନଦୀ ନେ ଅଛେ କି ନାଇଁ ମତେ ଡାଉଟ୍ ଲାଗୁଛେ, ଅଛେ କି ନାଇଁ। ଆମର୍ ଗାଁ ମାନକେ ନା ହାତୀ, ବାଘ, ଭାଲୁ ପୁରା କମି ନାଇଁ ନା, 2 ଦିନକେ 3 ଦିନକେ ଛିଙ୍ଗଲୁଛନ୍ ନା, ଯେନ୍କେ ଯେନ୍କେ ଛିଙ୍ଗଲୁଛନ୍ ନା। ତ ଦେଖୁଥିବ ନଦୀ ଆମର୍ ଗାଁ। ଗାଏସ୍, ଦିନେ ଇ ବ୍ରିଜ୍ ନାଇଁ ଥାଇ, ବୁଝିଲ, ଇ ବ୍ରିଜ୍ ନାଇଁ ଥାଇ ଯେ ଏତେ ଗୁଲଗୁଲା ଯେ କୁହ ନାଇଁ ନା। ଇନେ ଗାନ୍ଧୀ ଛକ ବୋଲି ଗୋଟେ ଥିଲା, ଇନରୁ ନାଇଁ କେଁ, ସେନେ ନାଇଁ କେଁ ଡଙ୍ଗା ବାଲା ଜାନିଥିବ, ଡଙ୍ଗାରେ ନାଇଁ କେଁ ଆମକେ ନି କରିଦଉନ୍। ତାପରେ ହଣ୍ଡୁଲ, ଗଞ୍ଜ ନାଇଁ କେଁ, ଯେନ୍ ଭୁଜି ରାନ୍ଧସନ୍ ସେଠାନେ, ସେଟା ଆମକେ ନି କରି ଯାଏସନ୍। ତ ଗାଏସ୍, ସେ ପାରି ନ ସୁବିଧା ନାଇଁ ହେଇ ପାରଲା ବୋଲିକରି ମୁଇଁ ଇ ପାରି ଆଇନି। ତ ଚାଲ, ଟାଇମ୍ ୱେଷ୍ଟ ନାଇଁ କରୁ, ଚାଲ ଗାଧମା। ହ୍ୟାଲୋ ଗାଏସ୍, ଚାଲ ଆସ ଗାଧମା, କେନ୍ତା ମଜା ଲାଗବା ଖାଲି। ଯାଉଛେ ଆମର ଗାଁ ନଦୀ। ୱାଓ। ଟେଂ ଟେଂ। ତ ହ୍ୟାଲୋ ଗାଇସ୍, ଦେଖୁଥିବ ମୁଇଁ ଗାଧି ଗୁଧା ସରାନି, ଆଉ ଭିଡିଓ ସମାପ୍ତ କରବା ତାର ଆଗରୁ ଗୁଟେ ସାଇରି ହେଇଯାଉ। ଆମର ଘର ପଛାଡ଼େ ଶୋଇଛେ ହାତୀ, ଆମର ଘର ପଛାଡ଼େ ଶୋଇଛେ ହାତୀ, କାଣା ଦେଖୁଛ, ମନେ ପଡୁଛ 12ଟା ରାତି। ତ ହ୍ୟାଲୋ ଗାଇସ୍, ମୋର ଭିଡିଓ ଯଦି ଭଲ ଲାଗିଥିବା, ଲାଇକ୍ କର, ସେୟାର କର, କମେଣ୍ଟ କର ଆର୍ ମୋର ଚ୍ୟାନେଲକେ ସବସ୍କ୍ରାଇବ କର। तब तक ନେକ୍ସଟ ଭିଡିଓ ନେ ଦେଖା ହମା।